ଏ ନନୀ ସୁରୁ ନନୀ, କବାଟ୍ ଇଟା ତୋର ରେ, ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। ଏ ନନୀ ସୁରୁ ନନୀ, କବାଟ୍ ଇଟା ତୋର ରେ, ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। କୁଲୁ କୁଲୁ ଡେରି ହେସି କେଁ ସୁଅର ବର ଗୋ, ରସିଆ ଦାଦା ଗୋ ମୋର, ରସିଆ ଘରବାଲା ମୋର। ଉଠା ତୋର ବହୁକେ ହିଟା ବାଖି ଟିକେ ଗା, ଭୁକେ ମୁଇଁ ଥରି ଗଲିନ, ଭୁକେ ମୁଇଁ ଥରି ଗଲିନ। ଆର୍ କୁଲା ଏଡ଼େ ମୁହଁ କରିଛେ ମୋର୍ ବହୁ ଗୋ, ରଖିଛେ ମା ଉମାଇ ଜୁଏ, ରଖିଛେ ଗୋ ଉମାଇ ଜୁଏ। ବେଲେ ହଉ ହେବା ପଛେ କନିଆ ହେବୁ ମୋର ରେ। ରସିଆ ଦାଦା ଗୋ ମୋର, ରସିଆ ଘରବାଲା ମୋର। ବେଲେ ହଉ ହେବା। କାଁ ହେଲା ହୋ, ଡାକଲାକେ ବି ନନୀ କବାଟ ନି ଖୁଲୁଛେ? ଏ ନନୀ ପୁଚ୍ ପୁଚି। କେଁ ହେଲା ଗୋ ଦଦା, ତୋର ପେଟେ ଦେବୀ ଡାଙ୍କୁଛି। ଏ ବୁଆ, କାଁ ବୋଲୁଛେ? ତୋର ପେଟେ ଦେବୀ ଡାଙ୍କୁଛି ବୋଲୁଛେ। ଏ ନନୀ ପୁଚ୍ ପୁଚି ବେଲେ ତୋର ପେଟେ ଦେବୀ ଡାଙ୍କୁଛି ବୋଲୁଛେ। ଇଟା ବି ଠିକ୍ କହିଛେ ହୋ। କେନ୍ତା ଜାନଛ କେଁ? ମୋର୍ ମା ରାଣୀ। ଏ ରଜାର କନ୍ୟା ରାଣୀ ହୋ, ରାଣୀ ନି ବଲବାର୍। ଆମର୍ ବପା ଅଛନ୍ ତାଲି। ହଏ, ଏ ଦେ ବସିଛନ୍। ମୋର୍ ମା ରାଣୀ ଗଲା ପଞ୍ଚେର ପଡ଼ା ଜାନି ଜାନି, କୁଲା ଗୁଟେ ଧରଲା, ଶାଗ୍ ଗୁଟେ କୁଲା ଆନଲା, ଆର୍ ଛଟ ଛାଟ ଭଟ ଭାଟ ଫଟ ଫାଟ। ଛଟ ଛାଟ ଭଟ ଭାଟ ଫଟ ଫାଟ ବେଲେ ନି ଜାନଲ? କଢ଼େଇ ବସେଇ ଦେଲା, ତେଲ୍ ଡାଲି ଦେଲା, ମରିଚ ସେରଷକେ ପକେଇ ଦେଲା, କେ ତ ଫଟ ଫାଟ ଭଟ ଭାଟ ହେଲା ନା। ତା ପଛେ ଶାଗକେ ଦେଲା ଖାପି, ଗେଦ୍ ଗେଦା ହେଇକରି ସିଝି ଗଲା। ମୋର୍ ବୁହେନ୍ କେ ବେଲା, କେନ୍ ତ ଖାଇବା ବେଲା ହୋ। ଆର୍ ଥାଲେ ଶାଗ୍ ବାଢ଼ଲା, ଦୁଇ ଭାଇ ବହେନ୍ ଖେନୁ ହୋ। ମକେ ଧରଲା ଢୁଡ଼ା ନଲା ଆର୍ ମୋର୍ ବୁହେନ୍ କେ ଧରଲା ଚୁର୍ନା। ଚୁର୍ନା ବେଲେ ନାଇଁ ଜାନ, ତମକେ ହେଲେ ଜାନବ। ହେଥିର୍ ଲାଗି ମୋରଟା ତ ଜାମ୍ ପତର୍ ପିଇ ଦେଲା କେ ଛାଡ଼ଲା। ମୋର୍ ନନୀଟା ତ ନି ଛାଡ଼ି, ଏନ୍ତି କରି ବଡ଼ି ପକାଲା, ଏନ୍ତି କରି ବଡ଼ି ପକାଲା। ହଏ, ହେଥିର୍ ଲାଗି ତ ମୁଇଁ ବଡ଼ି ଶାଗ୍ ନାଇଁ ଖାଏଁ ହୋ। ଏ ନନୀ କିଆ। କେଁ ହେଲା ଗୋ ଦଦା, ତୋକେ ହେବି ବିହା। ଏ ବୁଆ। ଏ ବିହା ହୁଙ୍ଗା, ଏ ବିହା ହୁଙ୍ଗା, ଏ ବିହା ହୁଙ୍ଗା, ଏ ବିହା ହୁଙ୍ଗା। କାଁ ହେଲା ହୋ ଧାନେ? ଏ ବା, ଏ ନନୀ କିଆ ବେଲା କେ ସବକେ ଛାଡ଼ି କରି ତୋକେ ହେମି ବିହା ବେଲା ଯେ। ହଏ, ଆମର ଗହୁଲ ନେ ବିହା ହେସୁ ନା ବୁଆ। ଓ ଭାଇନେ, ଗ୍ୟାରେଣ୍ଟି। ଏ ବୁଆ, ଆଜକାଲ ଦେଖୁଛ ତ, 5 ଲାଖ, 6 ଲାଖ ସରି ଯାଉଛେ। ଇଟା ଘରଟା ଘରେ ରଖିଦେଲେ ପଇସା ନି ସରେ ନା। କି ଅବଧାନେ, ତମେ ତ ବଜା ବଜେଇ ଜାନଛ। ମୁଇଁ ଗରିବ ଲୋକ ଆର୍ କାଁଟା ଦେବି ହୋ? ତମକେ କୁକୁରା ବୁତଲେ କେ ଦେବି ଆର୍ ମୁତ୍ ମୁତା ଟିକେ ଦେବି ନା। କାଁ ହେଲା ହୋ? କାଁ ହେଲା? ହଁ। ଏ ବାହେ, ଦୁକାନ ନେ ବିଜେପୁର ଲୋକ ନାଇଁ ମିଲସି କେଁ? ଚାର୍ ଖୁଟିଆଟା। ନାଇଁ ବୁଝଲ କେଁ? କୁକରା କେ କିନି କୁଟ କୁଟା କରି କୁଟି ଦେମି। ବୁତଲ ନେ ଠେସି ଠେସି ଭରି ଦେବି। ବୁତେ ବୁତଲ ହେଇଗଲା। ଆର୍ ହେ ପାଉଚ ଗୁଟେ ଦେମି ନା ହୋ। ଆର୍ କାଁ କରବି ହୋ? ଆରୁ ଦେଖ, ମା ବହେନ ମାନେ, ଦଦା ବଡୁ ମାନେ, ଦେଖ, ଆମ ବହେନ ଆର୍ ମୁଇଁ ବିହା ହେମୁ, ହୁଲହୁଲି ଆର୍ ହରିବୋଲ ନାଇଁ ଦେବ। ତାହାକର ବହେନ କେ ତାହାକର ଭେଗେ ତିନେ ରଖବ ନା ବୁଆ। ହରିବୋଲ! ହୁଲହୁଲି! ଏ ନନୀ, କାହିଁ ଗଲା ଯେ ନାଇଁ ଆଏଲା ନା ରେ ବୁଆ? ଆ ନା ରେ ଗୋବୋ କରି। ଯିନା ଗୋ ଦାଦା। ବୁଆ। ଉଲଗି ହଉଛେ। ଏ ବୁଆ ଗୋ। କାଁ ହେଲା ଗୋ? ଇ ଡେଙ୍ଗଟା ତ ଘୁଚି ନାଇଁ ପାରୁଛେ ହୋ। ଏ ବା ନନୀ, ମୋରଟାକେ ଛି ଦେଲା ରେ ବୁଆ। ମୋରଟାକେ ଛି ଦେଲା। ମୁଇଁ ସେ ଦେବତା ପୁଷିଛେଁ, ଦେବତା। ଇରି କିରି କାଚେନ୍ ଅଛନ୍, ମା ସମଲେଇ ଅଛନ୍, ମା ମଙ୍ଗଲା ଅଛନ୍। ଓ ମା ମଙ୍ଗଲା ନି, ମଙ୍ଗଲା, ମଙ୍ଗଲା। ଓଏ, ନନୀ ଦେବା ବେଲେ ହେବା। କେନ୍ଟା ଦେବି ଗୋ? କେ ବା ଦେବୁ ବେଲେ ହେବୁ ରେ। କେନ୍ଟା ଗୋ? କେନ୍ଟା ଦେବି? ଏନା କେନ୍ଟା? ଏନା ବୁଝଉଛେଁ ତତେ। ଇ ପହଲାନେ ଅଛନ୍ ମା ଶ୍ରୀ ସମଲେଇ। ହଁ ଗୋ। ମଝାନେ ଅଛନ୍ କିରି କାଚେନ୍। ହଁ। ଲାଷ୍ଟ ନେ ଅଛନ୍ ମା ମଙ୍ଗଲା। ସତେ କେଁ? ଇ ମନକେ ଯେନ୍ଟା ଲାଗ୍ସି ଦେବୁ ବେଲେ ହେବୁ। ସେଟା ବେଲେ କେନ୍ଟା? ଦେବୁ ବେଲେ ହେବୁ ବେଲେ ଜାନଲୁ ତ? ନାଇଁ ଜାନବା। ଏ ବା, ଇ ଦୁଃଖ ନୁ ପାର ହେବୁ ରେ ବୁଆ। ସେଟା ବେଲେ କେନ୍ଟା ଗୋ? ଇ ପହଲା ଦେବତା କେନ୍ଟା ଖେସି ଜାନଛ କେଁ? କେନ୍ଟା ଗୋ? ଲାଲ ମୁଡ଼ିଆ ଗେବ୍ ଗେବା। ଲାଲ ମୁଡ଼ିଆ ବେଲେ କେନ୍ଟା? ଇ ଲାଲ ମୁଡ଼ିଆ ଗେବ୍ ଗେବା ନି ଜାନୁ? ନାଇଁ ଜାନେ ଗୋ। ସକାଲ କେ ଉଠବୁ ତ 4 ବଜାନୁ। କେନ୍ଟା ଗୋ ସେଟା? ତମର କୁଣ୍ ବାଟ ଦେଖି ଯିବ। ଲାଲ ବମ୍ କରି ମନ୍ଦାର ଫୁଲ ଫୁଟିଥିସି। ଆର୍ ସନ୍ଧ୍ୟା ହେଲା ବେଲେ ଗେବ୍ ଗେବା। ସତେ କେଁ ଗୋ? ଓଏ, ଆଘଟା ହେଟା ଖେସି। ମନ୍ଦାର ଫୁଲ କେ? ଓଏ, ଆର୍ ମଝାଟା କିରି କାଚେନ୍ କେନ୍ଟା ଖେସନ୍ ଜାନଛ? କେନ୍ଟା ଖେସି ସେଟା? ତିନ ଅଖିଆ ବାବାଜୀ। ତିନ ଅଖିଆ ବେଲେ କେନ୍ଟା? ତିନ ଅଖିଆ ବାବାଜୀ ବେଲେ ବି ନି ଜାନ? ନି ଜାନେ ଗୋ। ଏ ଭାଇ, ଇ ଲୋକେ ତ ତମର ମିତ୍ ଘରେ ମିଲସି, କିରାନୀ ଦୁକାନ ନେ। ସତେ କେଁ ଗୋ? ହଏ, ସେ ନଡ଼ିଆ ରେ ନନୀ। ନଡ଼ିଆ ବେଲେ କେଁ? ଗୋଲ କରି ହିଟେ ଦେବୁ, ତିନଟା ଆଁଖ୍ ଥିସି ଆର୍ ମଝାନେ ଗୋଟେ ଚୁଟି ଧରିଥିସି। ସତେ କେଁ ଗୋ? ହଏ, ତିନ ଅଖିଆ ବାବାଜୀ। ଆରେ ଲାଷ୍ଟଟା କେନ୍ଟା ଖେସି ଜାନସୁ? କେନ୍ଟା ଗୋ ସେଟା? ବାକି ଲୋକ ଦେବତା ଦୁଇ ସିଙ୍ଗିଆ ଖେସି, ମୋଟା ତିନ ସିଙ୍ଗିଆ ଖେସି। ତିନ ସିଙ୍ଗିଆ ବେଲେ କେନ୍ଟା? କେ ଭାଇ, ଇଟା ବି ନି ଜାନବା? ନି ଜାନବା। କେନ୍ଟା ହେଲା? ଇ ଦୁଇ ସିଙ୍ଗିଆ ଆର୍ ତିନ ସିଙ୍ଗିଆ ବେଲେ କେନ୍ଟା ଏ? ଅଛେ। କେନ୍ଟା ଗୋ? ଇ ସୋମବାର ଦିନେ ଶିବ ବାବାକେ ନେସ ଆର୍ ଚଢ଼ାସ ନି ଜାନୁ? ନି ଜାନେ ଗୋ। ବେଲ ପତର ରେ ନନୀ। ସତେ କେଁ? ଦେଖୁଛ ତ, ଇ ବାଟ ଗୁଟେ, ଇ ବାଟ ଗୁଟେ, ମଝାନେ ଗୁଟେ ଥିସି। ସତେ କେଁ? ହେଟା ଦେବୁ ବେଲେ ପାର ହେବୁ। ଠିକ୍ ଅଛେ ନନୀ। କେଁ ହେଲା ଗୋ? ତୋର ବହୁ ମକେ ଖୁଜା ଖୁଜି କରସି କେଁ? ନାଇଁ ଖୁଜବା। ତାର ବହୁ ଖୋଜା ଖୋଜି କରସି ବେଲେ ତମେ ଖୋଜରି ହିସାବ ହେ? ନାଇଁ ହୋ, ଗଗଷ୍ଟନେ ରହସି ଯେ ବିଚରି, ମକେ ଖୁଜସି କେଁ ବୋଲୁଛେ। ଓହୋ, ହେନ୍ତା କହୁଛ। ଖୁଜରି ନେ ବରବାର ହୋ। ହଏ। ହଁ, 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 ଭଲ୍ କିନା ପଚରା ତୁମେ। ହେଥିର୍ ଲାଗି ନନୀ, ତୋର ବହୁକେ ଟିକେ ଡାକ୍। ସତେ କେଁ? ସକେ ପେନ୍ ଉଲ ଦବାରେ ଶୁଖି ଗଲାନ। ଯେ ମୋର୍ ବହୁକେ ଡାକବି କେଁ ବୋଲଛେ? ହଏ। ଥେବରେ ନନୀ, ଢୁକସି ତାଲି। ହଁ, ହଁ, ଢୁକ, ଠିକ୍ ଅଛେ। ଢୁକ, ଢୁକ, ଢୁକୁଛନ୍ ଗୋ। ଜେନା ରେ ବହୁ। ଅଛି ଥାଉ। ନେ ଗୋ ମାମୁଁ, ମୋର୍ ଗୁଟେ ବଲି ବହୁ। ହଏ ଗୋ, ତୋର ବହୁ ଥିଲେ କେଁ କରବା? ଆମର ମାଷ୍ଟର ଥିଲେ, 4 ବାଜଲା ବେଲେ ନୂଆ ନୂଆ ସମ୍ବଲପୁରୀ ଟାମଡ଼ି ଆନବା ହେ ଆଡ଼କେ। ସତେ ଗୋ? ହଏ। ବୁଢ଼ା ଦେଖୁଛ। ଚିହ୍ନା ରେ ବହୁ। କେଁ ହେଲା ହୋ ତାନେ? କେଁ ହେଲା, ତମେ ଲଟକି ଯାଉଛ କେ ବୋଲୁଛେ ମୁଇଁ ଇଆଡ଼କେ। କେଁ ହେଲା ହୋ ତାନେ? ଇଟା କେଁ କରୁଥିଲ? ଢୁକଉଥିଲ? ଓଏ! ଭଲ୍ କରିଛ, ଭଲ୍ କରିଛ। ସଁକ୍ ଯାଇଥିଲା ଠୁକି। ଓହୋ, ହେଥିର୍ ଲାଗି। ସଁକ୍ ଯାଇଥିଲା ସୁକି। ହେଥିର୍ ଲାଗି ଢୁକଉଛ। ହେଥିର୍ ଲାଗି ଦେନି ଢୁକି। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ନାନୀ। ଓ କଲି ଗୋ। ବହୁକେ ଡାକଲା ନାଇଁ ଆଏଲା କେଁ? ନାଇଁ ଆସବାର୍, ତମେ ହେଲେ ଡାକି ଦେଖ। ଡାକମି କେ ବୋଲୁଛେ? ହଏ, ହଏ। ଠିକ୍ ଅଛେ, ଡାକୁ ହେଲେ। ତମେ ଡାକଲେ ଆସମେ ବୋଲୁଛେଁ। କଲିଆ ଭଟ୍ଟ ଆସିଗଲା। ନବ୍ ଛଏଲି ଚିକନି ଗାଲି, ତୋର ମୁକଲା ବାଲେ ଗଜରା ମଲି। ନବ୍ ଛଏଲି ଚିକନି ଗାଲି, ତୋର ମୁକଲା ବାଲେ ଗଜରା ମଲି। ଧୀରେ ଧୀରେ ଆନ ଚାଲି, ହୋ, ହୋ, ହୋ। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗଲୁ ଗୋ ରାଧା ଗୁରି, ମୋର୍ ଗୁଭା ମନ୍ଦାର ଗୋ, ମୋର୍ ଗୁଭା ମନ୍ଦାର। ତୋକେ ଦେଖି ଦେଖି ତ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କେ ଗଲୁ ଗୋ ରାଧା ଗୁରି, ମୋର୍ ଗୁଭା ମନ୍ଦାର ଗୋ, ମୋର୍ ଗୁଭା ମନ୍ଦାର। ତୋକେ ଦେଖି ଦେଖି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ଦୁଲ ଦୁଲ ବାଜରେ ବଜା, ମୁଇଁ ହେବି ତୋର ମନ ରଜା। ଜଲଦି କରି ପାସ୍କେ ଆଜା। ହୋ! ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚତରା ଭଟିଆ। କୁଆ ଗୋ! ମୋର୍ ନନୀ ଲଗେ ଅଛେ ରେ ପାବର, ଘିଚି ନଉଛେ ଚୁମ କେନ୍ତି। ହଏ, ହଏ। ଆସ ଗୋ ରାଧେ, ମୋର୍ ପ୍ରାଣ ଧନ। ଏ, ମକେ ନେଇ ଆବ ନା ହୁଚକି ଦିଅ କୁଚକି। ଏ ବା, ଏକ ନାନୀ ହୋ, ହୋ। ଧୀରେ ଧୀରେ କରି କୁଚକ ବୋଲ। ଧୀରେ ଧୀରେ ଯଉଥିବ ମଝା ହିରେ, ବସି ଖାଇଲେ ନଈ ବାଲି ସରେ। ହୋଏ ହୋ। ହେଲା କେଁ ଦଦା? ଏ ମୁହେଁ ରଚେକ। ଏ ନନୀ, ତକେ ଦେମି କୁରକୁରେ ଘିନି। ଇଛନ୍ ଆମର୍ ଦାଦା, ହଏ, ଆମର୍ ଦାଦା ଦୁଇଟା ଚନ୍ଦ୍ରସେନା କଲାରେ ମନମୁଗ୍ଧ ହେଇକରି ଏନେ ଗୁଟେ 50 କୁଚକି ଦେନେ, ଏନେ ଗୁଟେ 40 ଧରେ।